ଦମଦାର ମହିଳା ଦଣ୍ଡ ମାଲି ମୁଇଁ ରତିପୂର୍ଣ୍ଣ କହୁଛେଁ। ଆଜି ପ୍ରୋଗ୍ରାମ ଥିଲା ଆମର ମୁରିବାଲ ପାଖେ ଲଖନା। ଲଖନା, ମୁରିବାଲ ପାଖେ ଲଖନାରେ ଆଜି ପ୍ରୋଗ୍ରାମ ଥିଲା। ଏଟା ବର୍ତ୍ତମାନ ଅଛୁ ଇହାଦେ ହଲ୍ଦିରେ, ନାସ୍ତା ଫାସ୍ତା କରି ସାରିଲୁନ। ଆଜି ଯାଉଛୁ ଆମେ ପ୍ରୋଗ୍ରାମ ଯେନ୍ଟା ବାଲିପଡ଼ା ପାଖେ ବ୍ରାହ୍ମଣୀ। ଆର୍ ମୁଇଁ କାଣା କହେମି, ଆପଣମାନେ ତ ସବୁ ଜାନୁଛନ୍, ରସମନ୍ଦିର ଆଗେଇ ଚାଲିଛେ, ଆଉ ଚାଲବା ବି, ସେଟା ମା'ଙ୍କର ଆଶୀର୍ବାଦ ଅଛେ। ଆଉ ଆମର ଯେନ୍ଟା କି ଇହାଦେ ହାଇଲାଇଟ୍ ଅଛେ ମମତା ରାଧା, ସେ ତାଙ୍କର ମୁଖରୁ ଦୁଇ ପଦ ଶୁଣମା। ଆଜ୍ଞାମାନେ, ସମସ୍ତଙ୍କୁ ମୋର୍ ନମସ୍କାର। ଆପଣମାନେ ଭଲ୍ ଥିବେ ବୋଲି ମୁଇଁ ଆଶା କରୁଛେଁ। ଆମେ ତ ଭଲ୍ ଅଛୁଁ। ଇଟା ପ୍ରୋଗ୍ରାମ ବି ଚାଲିଛେ ଆମର୍। ଆଜି ଥିଲୁ ଆମେ ମୁରିବାହାଲ ପାଖେ ଲଖନାନ, ଆଉ ଆଜି ଇଟା ନାସ୍ତା କରୁଥିଲୁ ହଲ୍ଦିନ, ଆରୁ ଆଜି ପ୍ରୋଗ୍ରାମ ଅଛେ କେନ, କେନ? ଆଚ୍ଛା, ଆମର ବାଲିପଡ଼ା ପାଖେ ବ୍ରାହ୍ମଣୀ। ବାଲିପଡ଼ା ପାଖେ ବ୍ରାହ୍ମଣୀନ। ସେନିକେ ଯେତ୍କି ବି ରସମନ୍ଦାର ପାର୍ଟିକେ ଭଲ୍ ପାଏସନ୍, ଆପଣମାନେ ସଭେ ପହଞ୍ଚି ପଡ଼ୁନ୍। ବହୁତ ମଜ୍ କର୍ମା, ମସ୍ତି କର୍ମା, ଏନ୍ଜୟ କର୍ମା। ଆଉ କାଣା କହେମି, ମୋର୍ ନନ୍ଦ କାଣା କହୁଛନ୍ ଟିକେ ଦେଖୁନ୍। ଆଜ୍ଞା ନମସ୍କାର। ଆଜିକା ପ୍ରୋଗ୍ରାମ ଅଛେ ବାଲିପଡ଼ା ପାଖେ ବ୍ରାହ୍ମଣୀ। ଆସୁନ୍ ସମସ୍ତେ ଦେଖମା, ଫୁଲ୍ ଏନ୍ଜୟ କର୍ମା। କହ ତମେ ଟିକେ। ଆଜ୍ଞା, ହ୍ୟାଲୋ, ନମସ୍କାର। ମୁଇଁ ରସମନ୍ଦାର ଜ୍ୟୋତି କହୁଛେଁ। ଆସ, ବାଲିପଡ଼ା ପାଖେ ବ୍ରାହ୍ମଣୀ। ବ୍ରାହ୍ମଣୀ ଏନ ଦେଖମା, ଭଲ୍ ଲାଗ୍ବା, ଏନ୍ଜୟ କର୍ମା, କେତେ ଖୁସିରେ ପ୍ରୋଗ୍ରାମ କର୍ମା। ଆସ, ସଭେ ଯେତେ ପାଖେ ପାଖେ ଯେତେ ଅଛ, ସଭେ ଆସ, ମାନେ ହାଇ ଲାଗ୍ବା। ଆଉ ଆମର ଯେନ୍ଟା କି ଅଛନ୍ ଆମର ତହସିଲ ଢୁଲିଆ ତ ଆପଣମାନେ ସବୁ ଜାନଲେନ, ରସମନ୍ଦାରରେ ମାମୁଁ ମକ୍ତୁର ଢୁଲିଆ ମାମୁଁ ଆର୍ ତହସିଲ ଢୁଲିଆ ଦୁଏ ଅଛନ୍, ଯେ ଲୋକ ବଜାଉଛନ୍ ଇହାଦେ। ଯେନ୍ଟା ମାଡ଼ ଦେଖିଥିବେ, କେନ୍ତା ମାଡ଼ ପଡ଼୍ସି ଯେ, ତାଙ୍କର ମୁଖରୁ ଦୁଇ ପଦ ଶୁଣମା। ତଣ୍ଟି ନେ ଫୁଟବା। ବର୍ତ୍ତମାନ ତଣ୍ଟି ଟିକେ ବସିଛେ, ଟେକରୁ ବାବୁ କହିବେ ଆମ। ହଁ, ହ୍ୟାଲୋ, ହାଏ, ନମସ୍କାର। ଆଜ୍ଞା ମାନେ ଆସୁନ୍ ଆଜି ବାଲିପଡ଼ା ପାଖେ, ବାଲିପଡ଼ା ପାଖେ ବ୍ରାହ୍ମଣୀ ଅଛେ। ଆରେ ଆଜି ଯେନ୍ଟା କି ଆମର୍, ଆଜି ହଉଛେ ଆମର୍ ପଞ୍ଚମର ଦିନ, ଆମେ ନୂଆଖାଇ ଆଗରୁ ବାହାରଲୁନ। ଆର୍ ଆସୁନ୍ ଆଜି ବାଲିପଡ଼ା ପାଖେ ବ୍ରାହ୍ମଣୀକେ। ଯେ ଆଜି ଯେନ୍ଟା କରି ଆପଣମାନେ ଆଜି ଅଛନ୍ ଆମର ନବାଗତା, ଯେନ୍ଟା କି ଆମର୍ ଭଉଣୀ ମମତା ରାଧା, ତାପରେ ଭଉଣୀ ଅଛନ୍ ଆମର୍ ଅନୁବାଣୀ, ଆଉ ସେ ଭଉଣୀମାନଙ୍କୁ ନେଇକରି ଆଜି ଯାତ୍ରା ମଞ୍ଚ ଆମର ଯେନ୍ଟାକି ରସମନ୍ଦାର ମହିଳା ଦଣ୍ଡ ଆଗେଇ ଚାଲିଛେ। ଆରୁ ଗୁରୁ ବି ଅଛନ୍ ଆମର ଯେନ୍ଟାକି ମକ୍ତସୁର ଢୁଲିଆ, ତାମାନେ ସୁନାମ ଧନ୍ୟ ଅର୍ଜନ କରିଥିବା। ଆରୁ ମୋର୍ ଭଞ୍ଜା ସାନନ୍ଦ ମଧ୍ୟ ଅଛନ୍। ଆଜି ଆସୁନ୍ ବାଲିପଡ଼ାକେ, ଆଜି ଏନ୍ଜୟ କର୍ମା, ମସ୍ତି କର୍ମା, ମଉଜ କର୍ମା, ପ୍ରୋଗ୍ରାମ ବହୁତ ବଢ଼ିଆ ହେବା। ଆର୍ ଆସୁନ୍ ଆଜ୍ଞା ମାନେ ଠିକ୍ ରାତିରେ 10 ବଜେ। ଆରୁ ଆମର ବିପିନ କୃଷ୍ଣ ଅଫିସିଆଲକେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଏବଂ କମେଣ୍ଟ କରୁନ୍। BS media. ଏବଂ ବିଏସ୍ ମିଡ଼ିଆ ମଧ୍ୟ ଆମର ଆଗେଇ ଚାଲିଛେ। ସେ ବିଏସ୍ ମିଡ଼ିଆକେ ମଧ୍ୟ କମେଣ୍ଟ କରୁନ୍, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସବୁ କରୁନ୍। ଆର୍ ସମସ୍ତେ ଫୋନ୍ ଫାନ୍ କରିକି ଯୋଗାଯୋଗ କରୁନ୍। ଆର୍ କମେଣ୍ଟ ଦ୍ୱାରା ଜନାବେ, ଭୁଲ୍ ହେଲା କି ଭଲ୍ ହେଲା, ଆପଣମାନେ କହେଲେ ଯାଇକିରି ଆମେ ଜାନିପାରମୁ, ଆପଣମାନେ ନାଇଁ କହେଲେ ତ ଆମେ ଜାନି ନାଇଁ ପାରୁ। ଆରୁ ଖାସ୍ କରି ପଲେଇ ଆସୁନ୍ ଆଜକା ଇଟା ବାଲିପଡ଼ା ପାଖେ ବ୍ରାହ୍ମଣୀ। ଆମେ ତ ଡେଲି ଅପଡେଟ୍ ଦେମୁ, ଆମର ତ ପ୍ରୋଗ୍ରାମ ଲାଗି ଅଛେ ପୁରା 9 ତାରିଖ ଯାଏ। ଆଉ ଆରୁ ବର୍ତ୍ତମାନ ତ ଶୁଇଛନ୍ ବବା, ଟିକେ ଦେଖେଇଦେବ ଯ ଗାଡ଼ି ନ। ଚାଲ, ଚାଲ, ବସ, ବସ, ଚାଲ।